ଆଗୋ ଶୁଣ ଶୁଣ ପରା କାହ୍ନୁ, ଏ ନୀଳ ମାଧଇ। ଏ ପ୍ରଶ୍ନ ଏକ ପଚାରୁଛି ଦେବ ଗୋ ବୁଝାଇ। ବାବୁ ଗୋ। ହଁ, ତମକୁ ଡାଉଟ ଲାଗୁଛେ ବୋଲି କଥା ଗୁଟେ ପଚରଉଛେ। ତମେ ସତେ ଆମର ସେ ଶ୍ରୀକୃଷ୍ଣ ବାବୁ ଏ? ହଁ, ହଁ। ହେ ଯେତେବେଲେ ତୁମେ ବାବୁ ବରାହ ରୂପ ହେଲ, ସେହି ସମୟରେ ବାବୁ କେଉଁ କାମ କଲ? ବାବୁ ଗୋ। ହଁ, ହଁ। ତୁମେ ଯେନ୍ ସମୟତି ବରାହ ଅବତାର ନେଇଥିଲ, ସେ ସମୟତି କାଏଁ କାମ କରିଥିଲ ଯେ ତୁମର ଦାଁତ ଗୁଟେ ଭାଙ୍ଗି ଯାଇଥିଲା ପରେ? ସେ ଦାଁତ ଯେନ୍ ଭାଙ୍ଗି ଯାଇଥିଲା, ସେ ଦାଁତ ନେଇକିରି କେନ୍ ଜାଗାରେ ରଖିଥିଲ? ଆର୍ ସେ ଦାଁତ କାଣା ହେଇଥିଲା ନାଇଁ ଗୋ? ଆଁ? କାଏଁ କାମ କରିଥିଲ ସେ ସମୟତି? ହେ କାହିଁକି ଗୋ ବାବୁ ତୁମ ଦାଁତ ଭାଙ୍ଗି ଗଲା? ଏଇ କଥା କହିଦେବ ଆଏ ନନ୍ଦଲାଲା। କେନ୍ ପୁରାଣରେ ପ୍ରମାଣ ଅଛି? ପୁରାଣ କହେବ, ପୃଷ୍ଠା କହେବ, ତାପରେ ଯାଇକିରି ମୁଇଁ ଷ୍ଟେଜରୁ ଯିବ, ତାପରେ ମୁଇଁ ତମର ମାଇକେ ଆନିଦେମି। ଆଗ କେଉଁ ପୁରାଣେ ପ୍ରମାଣ କହିଦେବ ମତେ। ଚାଣ୍ଡାଲେ କିଛି ଗୀତେ ଯିବି ମୁଁ ପରତେ। ବାବୁ ଗୋ। ହଁ, ହଁ। ତମେ ଯେନ୍ ଦାଁତ ଭାଙ୍ଗିଥିଲା, ସେ ଦାଁତ କେନ ରହିଲା? କାଁ କଲ ସେ ଦାଁତକେ? ଆର୍ କେନ୍ ବହିରେ ପ୍ରମାଣ ଅଛେ? ଇ କଥା କହେବ। ଆର୍ କେନ୍ କାମ କରିଥିଲ? ବରାହ ଅବତାର ନେଇଥିଲ ଯେନ୍ ସମୟାତି କେନ୍ କାମ କରିଥିଲ? ଆର୍ ଚାଣ୍ଡାଲ ଲାଗମା ଗୋ ଦଣ୍ଡ ଜ୍ଞାନୀ ପରେ ଏଇଟା। ଆଗୋ, ହେଥିର୍ ଉତ୍ତର ମୁଇଁ କହିଦେମି। ହଁ? ହେଥିର୍ ଉତ୍ତର ମୁଇଁ କହିଦେମି। କହ ତ। ଯେତେବେଲେ ବାବୁ ବରାହ ରୂପ ନେଇଥିଲା, ଜଙ୍ଗଲେ ବୁଲୁଥିଲା। ହଏ, ହଏ। ଯେତେବେଲେ ପରଧିଆ ଗୁଟେ ଆସଲା, ଝାଡ଼ି ଦେଲା ଗୁଟେ ଗୁଲିକେ। ବନ୍ଧୁକରେ ପୁରେଇ କରି ଯେତେବେଲେ ଗୁଲି ଛାଡ଼ି ଦେଲା କି ନି, ହଏ, ଦାଁତ ବାଜିଗଲା। ଦାଁତ ବାଜିଗଲା? ଦାଁତ ବାଜିଗଲା ଯେନ୍ତା କି ନି, ଦାଁତ ଗୁଟେ ଭାଙ୍ଗିଗଲା। ହଏ। ଦାଁତ ଭାଙ୍ଗିଗଲା ଯେନ୍ତା କି ପୁର ବଟ। ଆର୍ ସେ ଦାଁତ ଆଗୋ ମାମୁ, ହଁ। ତମେ ସେ ସମୟତି ଦେଖୁଥିଲ କାଏଁ ବୋଲସି? ଦୁତି ଗୋ। ହଏ, ହଏ। ଭଗବାନ ଯେତେବେଳେ ବରାହ ଅବତାର ହେଇଥିଲେ, ହଏ, ହଏ। ଯେ କାଁ କାମ କରୁଥିଲେ, ତାକର ଦାଁତ ଗୁଟେ ଭାଙ୍ଗିଗଲା। ହଏ ଗୋ ବା। ଆର୍ ସେ ଦନ୍ତ କେନ୍ଠାନେ ନେଇକରି ରଖଲେ। ହଏ। ଆର୍ ସେ ଦନ୍ତ କାଣା ହେଲା? କାଣା ହେଲା? ଇଟା ତ ତମର କଥା। ହଏ, ହଏ। ଆଜ୍ଞା ଗୁଟେ ଫେର ପଚରେଇଛନ୍। କାଣା ପଚରେଇଛନ୍? ଯେ ଏକାଥରକେ ଦୁଇଟା ପଚରେଇ। ଯେ ଚକ୍ର କେନ୍ଠାନେ ପାଇଥିଲେ ବିଷ୍ଣୁ ଭଗବାନ? ହଏ, ହଏ। ହେଲେ ଶିବଙ୍କର ହୃଦୟରୁ ବୋଲିଥିଲେ। ହେଲେ ପଚରେଇଥିଲେ କାହାକେ ଦେଇଥିଲେ ବିଷ୍ଣୁ ବୋଲି ଯେ ସେଟା ନି କହି। ହଏ। ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ବରାହ ରୂପ କେତେବେଲେ ହେଇଥିଲେ? ହଏ। ଆଗୋ ତୃତୀୟ ଅବତାର ମୋର ବରାହ ହେଲି ଗୋ, ବରାହ ହେଲି ଗୋ, ବରାହ ହେଲି। ଏ କାହିଁ ପାଇଁ ବରାହ ହେଲି ଗୋ, ଶୁଣ ମୋର ଛଏଲି। ଆଗୋ ମୋର ଧନ। ଆଗୋ ବାବୁ। ଆଗୋ ତୃତୀୟ ଅବତାର ମୋର, ତୃତୀୟ ଅବତାର ମୋର ବରାହ ହେଲି ଗୋ, ବରାହ କାହିଁ ପାଇଁ ବରାହ ହେଲି ଗୋ, ଶୁଣ ମୋର ଛଏଲି। ହଁ। କାହିଁ ପାଇଁ ବରାହ ହେଲି ଗୋ, ଶୁଣ ମୋର ଛଏଲି। ସଖା, ଭଗବାନ ବିଷ୍ଣୁ କାହିଁକି ବରାହ ରୂପ ହେଲେ? ପ୍ରଥମ ଅବତାର ଶଙ୍ଖାସୁର ଦୈତ୍ୟ ବେଦ ପୋଥି ନେଇଗଲା ବ୍ରହ୍ମାଙ୍କ। ମତ୍ସ୍ୟ ଅବତାର। ଦ୍ୱିତୀୟ ଅବତାର ମନ୍ଦରଗିରି। ଦେବାସୁର ମାନେ ସମୁଦ୍ର ମନ୍ଥନ କଲେ ଯେ ମନ୍ଦରଗିରି ବହିଥିଲେ। କୂର୍ମ ଅବତାର ହେଇଥିଲେ। ହେଲେ ବରାହ ଅବତାର କାହିଁକି ହେଲେ? କାହାଥି ଲାଗି? ଆଗୋ କଶ୍ୟପର ଦୁଇ ସୁତ। ହିରଣ୍ୟ ଯେ ହିରଣ୍ୟାକ୍ଷ ଗୋ, ହିରଣ୍ୟ ଯେ ହିରଣ୍ୟାକ୍ଷ। କଶ୍ୟପର ଦୁଇ ସୁତ। ହିରଣ୍ୟ ଯେ ହିରଣ୍ୟାକ୍ଷ ଗୋ, ହିରଣ୍ୟ ଯେ ହିରଣ୍ୟାକ୍ଷ। ସଖା, ଯେ କଶ୍ୟପ ଋଷିର ଦୁଇଟା ପୁତ୍ର। ହିରଣ୍ୟ, ହିରଣ୍ୟାକ୍ଷ। ହଏ, ହଏ। ଇମାନେ ଦୁଇ ଜଣ ମହାପ୍ରତାପୀ ବୀର। ହଏ ଗୋ। ଇମାନେ କେନ୍ତା କରୁଥିଲେ? କେନ୍ତା କଲେ? ଆଗୋ ଧରିତ୍ରୀକୁ ହସ୍ତେ ଧରିଲେ ଗୋ। ସମୁଦ୍ର ପକାମି ବୋଇଲେ ଗୋ, ରସାତଲେ ପକାମି ଭରେ। ଧରିତ୍ରୀକେ ଦୁଇ ଭାଇ ଧରି ପକାଲେ। ଆରେ ଧରିତ୍ରୀକେ ନେଇକି ରସାତଲେ ଆଜି ପକେଇଦେମୁ ବୋଇଲେ। ହଏ, ହଏ। ଆଗୋ ମୋର ଧନ। ହଏ ଗୋ ବାବୁ। ଦେବତା ମାନେ ଯାଇକରି ବିଷ୍ଣୁକେ କାଁ ବୋଲି ସ୍ତବ କରୁଛନ୍? କାଁ ବୋଲି? ଆଗୋ ବୈକୁଣ୍ଠପୁରରେ ଦେବ, ବୈକୁଣ୍ଠପୁରରେ ଦେବତା କଲେ ସ୍ମରଣ, କଲେ ସ୍ମରଣ। ବରାହ ରୂପ ଘେନି ଗୋ, ବରାହ କଳ୍ପରେ ଧନ। ବରାହ ରୂପ ହୋଇଲି ମୁଇଁ ବରାହ କଳ୍ପରେ ଧନ। ହଏ ଗୋ ବାବୁ। ହିରଣ୍ୟ ହିରଣ୍ୟାକ୍ଷ। ହଏ, ହଏ। ଆମର ମା ବାପା ତ ଆମକେ ଜନ୍ମ ଦେଇଛନ୍। ଆର୍ ତାହାକୁ ଆମେ କାଁ ଉପହାର ପାମା ଯେ, କାଁ ଉପହାର ଦେମା? ହଏ ଗୋ ବାବୁ। ଇ ପୃଥିବୀକେ ନେଇକରି ତାକର ହାତେ ଦେମା। ହଏ। ଇଟା ଗୁଟେ ବଡ଼ ଉପହାର ଦେମା ବୋଇଲି। ଆର୍ ପୃଥିବୀକେ ଟେକି କରି କଶ୍ୟପ ଋଷିଙ୍କର ପାସ୍କେ ନଉଛନ୍। ହଏ, ହଏ। ମୋର ପିତା ନେବେ ତ ନେବେ, ନାଇଁ ହେଲେ ପୃଥିବୀକେ ରସାତଲେ ପକେଇଦେବେ। ହଁ। ଭଗବାନ ବିଷ୍ଣୁକେ ଦେବତା ମାନେ ସ୍ତବ କରୁଛନ୍ ଯେ ପ୍ରଭୁ, ହିରଣ୍ୟ ହିରଣ୍ୟାକ୍ଷ ପୃଥିବୀକେ ନେଇଗଲେ, ଆମେ କେନ୍ତା କରି ଚଲମୁ କହ? ଇ ସମାଜରେ ଭଗବାନ କେନ୍ତା କଲେ? ଆଗୋ ବରାହ ରୂପ ହୋଇଲି ଗୋ। ପୃଥିବୀକେ ମୁଇଁ ଛଡ଼ାଲି ଗୋ, ପୃଥିବୀକେ ମୁଇଁ ଛଡ଼ାଲି। ଦନ୍ତରେ ମୁଇଁ ଟେକିଲି ଧନ। ଦନ୍ତ ଗୁଟେ ଭାଙ୍ଗିଲା ପୁନ, ମୋର୍ ଦନ୍ତ ଗୁଟେ ଭାଙ୍ଗିଲା ପୁନ। ଦୁତି ଗୋ। ହଏ ଗୋ ବାବୁ। ଯେତେବେଲେ ପୃଥିବୀକେ ଛଡ଼େଇ କରି ଦନ୍ତରେ ଟେକି କରି ଧରିଛନ୍। ହଏ, ହଏ। ଆରୁ ହିରଣ୍ୟାକ୍ଷ ସାଙ୍ଗେ ତାଙ୍କର ଯୁଦ୍ଧ ଚାଲିଛେ। ହଏ ଗୋ ବାବୁ। ଯେ କାଁ ଧନୁରେ ହିରଣ୍ୟାକ୍ଷକେ ମାଇଲେ? ହେ? ଆଗୋ ସାରଙ୍ଗ ଧନୁରେ ତାକେ, ସାରଙ୍ଗ ଧନୁରେ ତାକେ କଲି ଛେଦନ ଗୋ, କଲି ଛେଦନ। ମୁଇଁ ବରାହ ରୂପ ହୋଇଲି ଦୁତି ଗୋ, ବରାହ କଳ୍ପରେ ଧନ। ମୁଇଁ ବରାହ ରୂପ ହୋଇଲି ଦୁତି ଗୋ, ବରାହ କଳ୍ପରେ ଧନ। ସଖା, ଯେତେବେଳେ ପୃଥିବୀକେ ଗୁଟେ ଦନ୍ତରେ ଧରିଛନ୍, ଧରିଛନ୍, ସେ ଦନ୍ତଟା ଭାଙ୍ଗିଗଲା। ହଏ ଗୋ ବାବୁ। ଶାରଙ୍ଗ ଧନୁରେ ଯେତେବେଲେ ହିରଣ୍ୟାକ୍ଷକେ ମାରିଦେଲେ, ତାର ଭାଇ ହିରଣ୍ୟ ବଞ୍ଚିକରି ପଲେଇ ଗଲା। ବଞ୍ଚିକରି ପଲେଇ ଗଲା। ଯେ କେନ୍ତା ହେଇଛେ? କେନ୍ତା ହେଇଛେ? ସେ ଦନ୍ତ ଯେତେବେଲେ ବରାହ ରୂପ ଭଗବାନଙ୍କର ଭାଙ୍ଗିଗଲା। ସେ ଦନ୍ତଟା କେନେ ରଖିଲେ ଜାନିଛ କା? କେନେ ରଖିଲେ? ଆଗୋ ସମୁଦ୍ର ଗର୍ଭେ ରଖିଲି ଗୋ। ଶୁଣ ମୋର ନବ ଛଗେଲି ଗୋ, ଶୁଣ ମୋର ନବ ଛଏଲି। ସମୁଦ୍ର ଗର୍ଭେ ରଖିଲି ଗୋ। ଶୁଣ ମୋର ନବ ଛଗେଲି ଗୋ, ଶୁଣ ମୋର ନବ ଛଏଲି। ଦୂତୀ ଗୋ। ହଏ ଗୋ ବାବୁ। ସେ ଦନ୍ତକେ ବରାହ ଭଗବାନ ସମୁଦ୍ର ଭିତରେ ନେଇକରି ରଖିଲେ। ହଁ। ହେଲେ ସମୁଦ୍ରରେ ସେ ଦନ୍ତ କାଣା ହେଲା? କାଁ ହେଇଥିଲା? ଆଗୋ ସୁବର୍ଣ୍ଣ ଯେ ପୁଣି, ସୁବର୍ଣ୍ଣ ଯେ ପୁଣି ହଇଲା ଧନ ଗୋ, ହଇଲା ଧନ। ମୁଇଁ ବରାହ କଳ୍ପେ ବରାହ ରୂପ ଗୋ ହୋଇଥିଲି ପୂର୍ଣ୍ଣ। ମୁଇଁ ବରାହ କଳ୍ପେ ବରାହ ରୂପ ଗୋ ହୋଇଥିଲି ପୂର୍ଣ୍ଣ। ଦୂତୀ ଗୋ। ହଏ ଗୋ ବାବୁ। ସେ ଭଗବାନଙ୍କର ଦନ୍ତ ଯେତେବେଲେ ଭାଙ୍ଗିଗଲା, ସମୁଦ୍ର ଭିତରେ ଯେତେବେଲେ ପକେଇଦେଲେ, ହଏ, ହଏ। ସେ ଦନ୍ତଟା ସୁବର୍ଣ୍ଣ ହେଇଗଲା। ହଏ ଗୋ ବାବୁ। ସେ ସୁବର୍ଣ୍ଣ କେନ୍ତା କରିଛନ୍ ଜାନିଛ କା? କେନ୍ତା କଲେ? ଆଗୋ ମୋର ଧନ। ହଁ। ଆଗୋ ଇ କଳି ଯୁଗର ନର ନାରୀ ଗୋ। କାନେ ପିନ୍ଧୁଛନ୍ତି ଗୁଲି ଗୋ, କାନେ ପିନ୍ଧୁଛନ୍ତି ଗୁଲି। ଆଗୋ, ସେ ସୁବର୍ଣ୍ଣକେ ଇ ଅନେକ ଜିନିଷ ହଉଛେ। ହଁ। ଆଜିକାଲି ଯେନ୍ ନାଇଁ କାଁ କରୁଛନ୍ ଯେନ୍, କେନ୍ ବବି ଗୁଟେ ପିନ୍ଧୁଛନ୍, କର୍ଣ୍ଣଫୁଲ ପିନ୍ଧୁଛନ୍, ଯେ ସୁନାରେ ଯେତ୍କି ଜିନିଷ ଆୟ ଅଲଙ୍କାର ହେବାର କଥା, ହଏ, ହଏ। ଯେ ମାଇକିନା ମାନଙ୍କର ସବୁ ହଉଛେ। ଆଗୋ, ହଁ? ଯଦି ସୁନା ହଉଥିତା ବେଲେ ଆର୍ ଗୁଟା ତ ଦାନ୍ତ ନାଇଁ ଭାଙ୍ଗିଥିତ, ସଭେ ପିନ୍ଧିତେ ନାଇଁ। ହଏ ଗୋ। ହଁ? ଏଟା ସେ ଭଗବାନ ବରାହ ରୂପ ନେଇଥିଲେ, ସିନେ ତାର ଦାନ୍ତ ସୁନା, ଯେ ସୁନ୍ଦର। ହଁ, ହଁ। କେଡ଼େ ଦାନ୍ତ ଗୁଟେ ହେଇଥିଲା, ପୃଥିବୀ ସାରା ସବେ ସୁନା। ଭଗବାନ କହିଥିଲେ, "ମୋ ନାମ ମତେ ଅଗୋଚର।" ଭଗବାନ ଗୁଟେ କେଡ଼େ ଲୋକ ବୋ? ଦୂତୀ ଗୋ। ହଏ ଗୋ ବାବୁ। ଭଗବାନ ବିଷ୍ଣୁ ହଏ। ଇ ଗର୍ଭରେ ତାକର ବିଶ୍ୱ ବ୍ରହ୍ମାଣ୍ଡକେ ଧରିଛନ୍, ଜାନୁ? ହଏ, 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 ହଏ। ଆର୍ ତାଙ୍କର ଦନ୍ତ ଯେତେ ସୁନା ହେଲା, ହଏ। ଇ କଲି ଯୁଗେ ଯେତେ ନାରୀ ମାନେ ଅଛନ୍, ହଏ ଗୋ। ନର ମାନେ ତ ନେଇ। ଦେଖ ତ। ଓ, ମୁଇଁ ଇଟା ସୁନା ପିନ୍ଧିଛେଁ। ଓହୋ, ହେଥିର୍ ଲାଗି ନର ହୁଏ। ମୁଇଁ ନର, ମୁଇଁ ତ କୃଷ୍ଣ ରେ ବେଟା। ସଖା, ଆଗୋ ମୋର ଧନ, ଆର ବିଶ୍ୱାସ ଥିଲେ ଧନ। ଦେଖ ବରାହ ପୁରାଣ, ଦେଖ ବରାହ ପୁରାଣ। ବରାହ ପୁରାଣ ଅଛି, ବରାହ ପୁରାଣ ଅଛି। ଏହା ବର୍ଣ୍ଣନ ଗୋ, ଏହା ବର୍ଣ୍ଣନ। ମୁଇଁ ବରାହ କଳ୍ପେ ବରାହ ରୂପ ଗୋ ହୋଇଥିଲି ଧନ। ମୁଇଁ ବରାହ କଳ୍ପେ ବରାହ ରୂପ ଗୋ ହୋଇଥିଲି ଧନ।